ଫ୍ରେଣ୍ଡସ୍, ଇଟା ହେଇଗଲାନ ସକାଲର 7:30, ଆଉ ଆଜି ହଉଛେ ଶନିବାର। ଆର୍ ଫ୍ରେଣ୍ଡସ୍, ଏଟା ମୁଇଁ ବନଉଛେଁ ଚାଟ୍। ବେଲେ ଗାଧି ବାଧିକି ଆସ୍ଲିନ ଆଉ ରାପି ବି ନି ହେବାର୍ ତାଲ୍, ପହଲା ଚାଟ୍ ବନେଇ ଦେସି, ତାପରେ ରାପିମି ବୋଲି। ତ ଏଟା ପହଲା କଢ଼େଇରେ ତେଲ୍ ଦେଇକିରି ଜିରା ଟିକେ ଦେଇଦେଲି, ତାପରେ ଉଲି ଦେଇଦେଲି, ତାପରେ ହଲ୍ଦି ପାଉଡର, ଆଉ ତାପରେ ଏଟା ଅଦା, ଲେସୁନ୍ ଆର୍ ଉଇଲ୍କେ ବାଟିକି ରଖିଥିଲୁ, ସେଟାକେ ଏଡ୍ କରିଦେଲି। ଆଉ ଏଟା ଭାଜିଦମା, କଷିଦମା ଭଲ୍ କରି ମସଲାକେ ଟିକେ। ଆଉ ନୁନ୍ ବି ଏଥିରେ ଏଡ୍ କରିଦମା, ମସଲା ଭଲ୍ କରି କଷି ହେବା ଜଲ୍ଦି। ଆଉ ଏଟା ଜିରା ପାଉଡର ଅଧା ଚାମଚ, ଆଉ ଧନିଆ ପାଉଡର ଦମା 1 ଚାମଚ। ଆଉ ଇଆଡ଼େ ଏଇଟା ଆମର୍ ଖଟା ବସିଛେ। ତ ଇଆଡ଼େ ଦେଖୁନ୍, ମସଲା କଷି ହେଇ ଆସ୍ଲାନ। ଆର୍ ଫ୍ରେଣ୍ଡସ୍, ଦେଖୁନ୍, ଏଇଟା ଆଲୁ ଆଉ ଚନା ସିଝା ହେଇକିରି ଅଛି। ତାପରେ ଏଥିରେ ଆମେ ଏଡ୍ କରିଦେମା। ଦେଖୁନ୍, ତେଲ୍ ବାହାରଲାନ। ତାପରେ ଚନା ଆର୍ ଆଲୁକେ ଏଡ୍ କରିଦେମା। ପହଲା ଚନାକେ ଏଡ୍ କରିଦେମା। ଟିକେ କଷି ହେବା, ତାପରେ ଆମେ ଆଲୁକେ ଏଥିରେ ଏଡ୍ କରିଦେମା, ଟିକେ କ୍ରସ୍ କରିକି ଆଲୁ। ଆଉ ଏଥିରେ ନିକେ ଆମେ ପାତଲଘଣ୍ଟା ଏଡ୍ ନାଇଁ କରି କି କଲର୍ ମିର୍ଚ ବି ଏଡ୍ ନାଇଁ କରି, ବେଲେ ହଲଦିଆ ହଲଦିଆ ଦିଶୁଥିଲେ ଚାଟ୍ ଭଲ୍ ଲାଗ୍ସି ନା, ତ ସେଥିଲାଗି। ଆଉ ଦେଖୁନ୍, ଏଟା ପାନି ବି ଏଡ୍ କରିଦେଲିନ। ତାପରେ ଏଟା ଟିକେ ଫୁଟବା ଆଉ ତାପରେ ରେଡ଼ି ହେଇଯିବା। ତ ଫ୍ରେଣ୍ଡସ୍, ସରିଗଲାନ ଚାଟ୍ ବନା। ଆଉ ଇହାଦେ ମୁଇଁ ଟିକେ ରାପି ହେଇକିରି ଆଏସି, ଆର୍ ଫେର୍ ଆପଣମାନଙ୍କର ସାଙ୍ଗେ ମୁଇଁ କଥା ହଉଛେଁ, ଆପଣମାନେ ଭିଡ଼ିଓରେ ବନି ରହୁନ୍। ତ ଫ୍ରେଣ୍ଡସ୍, ଦେଖୁନ୍, ଆମର୍ ଖଟ୍ କେନ୍ତା କରି ପଡ଼ିଛେ। ହେଲେ ଉଠିଛୁଁ ଯେ କିଛି ନାଇଁ କାଁ ନାଇଁ ରଖବାର୍ ତେଲ୍। ତ ମୁଇଁ ପହଲା ରାପି ହେଇଦେସି, ତାପରେ ଏଇଟା ସବୁ ରଖାରଖି କରମି ବୋଇଲି, ଆଉ ରାପି ହେଇଦେଲି। ତ ଫ୍ରେଣ୍ଡସ୍, ମୁଇଁ ରାପି ହେଇକି ଆସ୍ଲିନ, ଆଉ ଏଇଟା ଦେଖୁନ୍, ଚାଟ୍ ବି ଆମର୍ ଫୁଟି ଗଲାନ, ପୁରା ରେଡ଼ି ହେଇଗଲାନ। ହାଇ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। Welcome back to my channel Ruby Sambalpuri Vlog. ଆଉ ଫ୍ରେଣ୍ଡସ୍, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲ୍ ଥିବେ। ଆମେ ବି ସମସ୍ତେ ବହୁତ ଭଲ୍ ଅଛୁ। ଆଉ ଆପଣମାନେ ତ ଜାନିଛନ୍, ମୋର୍ ଭାଞ୍ଜି ଆସିଛନ୍ ଆଉ ମୋର୍ ନନ୍ଦା ଆସିଛନ୍ ଘରକେ, ତ ବହୁତ ମଜା ହଉଛେ। ସବୁଦିନ ଭଲ୍ ଭଲ୍ ଆଇଟମ୍ ବି ବନା ହଉଛେ। ଆଉ ଆଜି କାଣା ବନା ହଉଛେ ଯେ ସେଟା ତ ମୁଇଁ ଆପଣମାନକେ ଦେଖାମି। ଆଉ ଷ୍ଟାର୍ଟିଂରୁ ବି ଟିକେ ଦେଖି ସାରିଲିନ, ସେଟା ଆପଣମାନେ ଦେଖିଥିବେ। ତ ଆମେ ଆଜି ବନଉଛୁ ଚାଟ୍, ଆଉ ସେଟା ପୁରା ଫାଷ୍ଟରୁ ଲାଷ୍ଟ ତକ୍ କେନ୍ତା କେନ୍ତା କରି ବନାଲି, ସେଟା ସବୁ ସେୟାର କରିଛେଁ ଭିଡ଼ିଓରେ, ଆପଣମାନେ ଦେଖିବେ। ଆର୍ ଘରେ ଜାଣା ଜାଣା ବି ହେବା ସବୁ ଆପଣମାନଙ୍କ ସାଙ୍ଗେ ସେୟାର କରମି। ତ ସେଟା ଆପଣମାନେ ଦେଖିବେ, ଆର୍ ଭିଡ଼ିଓଟା କେନ୍ତା ଲାଗବା ଯେ କମେଣ୍ଟ କରିବେ, ଆଉ ଯଦି ଭଲ୍ ଲାଗବା ବୋଲେ ଲାଇକ୍ ସେୟାର କରିଦେବେ। ତ ଫ୍ରେଣ୍ଡସ୍, ଚାଲୁନ୍ ଷ୍ଟାର୍ଟ କର୍ମା ଆଜି ଭ୍ଲଗ୍। ଭାଞ୍ଜି, ଆର୍ କାଣା କରୁଛ ଏଟା? କ୍ଲାସ୍ କର। ଆଉ ଫ୍ରେଣ୍ଡସ୍, ଦେଖୁନ୍, ଇଟା ଚାଟ୍ରେ ଦେବାର୍ ଲାଗି ବାକି ଜିନିଷ୍ ମୁଇଁ ରେଡ଼ି କରୁଛେଁ। ଆଉ ଇଟା ଦେଖୁନ୍, ତେତେଲ୍କେ ବତୁରେଇ ଦେଲିନ। ହେଲେ ତେତେଲ୍ ପାଏନ୍ ଚାଟ୍ରେ ନା ପଡ଼ଲେ ଭଲ୍ ନା ଲାଗେ। ଆଉ ଇଟା ମା ପୂଜା କରବାର୍ ଲାଗି ପାଣି ନେଇ ଆସିଛନ୍। ଆଉ ଉଲି ବି ଦେଖୁନ୍ କଟା ହେଇକିରି ଅଛେ। ଆଉ ଇଆଡ଼େ ଅଛେ ମିର୍ଚା, ଧନିଆ ପତର୍ ସବୁ କଟା ହେଇକି ଅଛେ। ଆଉ ଏଇଟା ହଉଛେ ଦହି। ଆଉ ଏଇଟା ସବୁ ନିମକି ମାନେ ବୋଇଲେ ମିନକି, ଆଉ ତାପରେ ଆମର୍ ମକା ଚିପ୍, ଆଉ ସେ ଟ୍ରାଏଙ୍ଗଲର ନିକେ କାଣା କହେସନ୍ କି ହେଟା ଲୁଚି, ହଁ, ଟ୍ରାଏଙ୍ଗଲ ଲୁଚି। ଆର୍ ଏଇଟା ମୁଇଁ ମକା ଚିପ୍କେ ଛାନି ଦଉଥିଲି। ଆଉ ଦେଖୁନ୍, ଏନ୍ତା କରି ଛାନବେ ବୋଇଲେ ନିକେ କମ୍ ତେଲ୍ ପିଇସି, ନାହେଲେ ତ ବେଶୀ ତେଲ୍ ପିଇସି ଏଥିରେ। ଆଉ ଏଇଟା ଦେଖୁନ୍, ପହଲା ସୁରସୋ ଦେଇଦେନି, ତାରପରେ ଉଲି ଭାଜି ଦେଉଛେଁ। ଆଉ ଏଇଟା ବସେଇଦେମା ଆଲୁ କର୍ଲା ଭଜା। ତ ଉଲି ଭାଜି ହେଇଗଲାନ, ତାପରେ ଏଥିରେ ଆଲୁ କର୍ଲାକେ ଏଡ୍ କରିଦେମା। ଏଇଟା ଲମ୍ବା ଲମ୍ବା ହେଇକିରି ଆଲୁ କର୍ଲା କାଟିଛୁଁ। ଆଉ ଏଥିରେ ନିକା ଖାଲି ନୁନ୍ ହଲ୍ଦି ଏଡ୍ କରିଦେମା ଆର୍ ଭାଜ୍ମା। ତ ଏଇଟା ବସେଇ ଦେସୁଁ। ଆଉ ଇଆଡ଼େ ଏଇଟା ମୁଇଁ ଖଡ଼ ଝାରି ଦଉଛେଁ। ତ ଫ୍ରେଣ୍ଡସ୍, ମୋର୍ ଖଡ଼ ଝରା ସରିଗଲା, ଆଉ ଏଇଟା ସବୁ ଆନିଛେଁ ବାହାରୁ। ବାଢ଼ବାର୍ ଲାଗି, ସମକର୍ ଲାଗି। ଆଉ ଏଟା ଏଇନେ ବାଢ଼ବା ଷ୍ଟାର୍ଟ କରୁଛୁଁ ଆମେ। ତ ପହେଲା ଦେଇଦେମା ଚନା ତରକାରୀ, ତାରପରେ ଏଡ୍ କର୍ମା ଉଲି, ତାପରେ ଏଡ୍ କର୍ମା ମିର୍ଚା, ତାପରେ ଧନିଆ ପତର୍, ତାପରେ ଦହି, ତାପରେ ତେତେଲ୍ ପାଏନ୍, ଆଉ ତାପରେ ଚାଟ୍ ମସଲା, ତାପରେ ମକା ଚିପ୍ସ, ତାପରେ ସେଉ, ଆଉ ତାପରେ ନିମକି। ଟେଷ୍ଟ ବି ନିକେ ବହୁତ ବଢ଼ିଆ ଲାଗୁଥିଲା, ଯେନ୍ତା ଠେଲାରେ ଖାଏସୁଁ ନିକେ ହେନ୍ତା ଏକା ଲାଗୁଥିଲା। ଆର୍ ଆପଣମାନେ ବି ଯଦି ଖାଇବେ ବେଲେ ଆସୁନ୍, ଜଏନ୍ କରୁନ୍, ଖାଏମା। ବହୁତ ହିଁ ଭଲ୍ ଲାଗୁଥିଲା ଇତାର୍ ଟେଷ୍ଟ। ଆର୍ ଏନ୍ତା କରି ଆପଣମାନେ ବନେଇକି ଟ୍ରାଏଲ୍ କରିବେ, ଦେଖିବେ ବହୁତ ଭଲ୍ ଲାଗ୍ସି। ତ ଏଟା ସମସ୍ତେ ଖାଏମୁ ଆମେ। ଆଉ ଏଟା ନନ୍ଦ ଏଡ୍ କରୁଛନ୍ ବ୍ଲାକ୍ ସଲ୍ଟ। ନିଜେ ଖାଇସ? ସେ ଖାଇସି। କଞ୍ଚା ମିର୍ଚା ଖାଇସୁ? କଞ୍ଚା ମିର୍ଚା ଖାଇସୁ? ଖାଇବୁ? ହେଁ? ଆର୍ ଏଇଟା ଦେଖୁନ୍, ବାବୁ ତାର୍ ଚାଟ୍ ଆନିକି ଏଇଟା ଇନେ ରଖିଛେ, ଖାଇବା। ଆର୍ କେନ୍ତା ଲାଗୁଛେ ଚାଟ୍? ଭାଞ୍ଜି ଖାଉଛନ୍। ବହୁତ ଜ୍ୟାଦା ହିଁ ମସ୍ତ ଲାଗୁଛେ। ଚାଟ୍ ବାଗିର୍ ନାଇଁ ଲାଗ୍ବା? ନାଇଁ, ଚାଟ୍ ବାଗିର୍। କେନ୍ତା ଲାଗୁଛେ? ପାପଡ଼ି। ଇଏ କା? ମୁଇଁ ଟିକେ ଖାଇ। କେନ୍ତା ଲାଗୁଛେ ତୋତେ? ମସ୍ତ। ଆର୍ ଇଆଡ଼େ ଇଟା ଆମେ ଖାଉଛୁଁ, ମା ବାପା ଖାଉଛନ୍, ଆଉ ମୁଇଁ ଆଉ ପିଙ୍କି ଖାଉଛୁଁ ଇନେ। ଆର୍ ଆଜ୍ଞା ନିକେ ସବୁଦିନ ଲେଟ୍ରେ ଖାଏସନ୍, ସେ କେବେ ବି ଜଲ୍ଦି ନି ଖାନ୍, 12 ନି ବାଜିଲେ ଜଲଖିଆ ନି ଖାନ୍। ତ ଆମେ ଖାଇ ଖୁଆକି ସମସ୍ତେ ଥିସୁଁ, ଆଉ ସେ ଲାଷ୍ଟରେ ଯାଇ ଖାଏସନ୍। ଆଉ ଫ୍ରେଣ୍ଡସ୍, ଇହାଦେ ମୁଇଁ ଖାଉଛେଁ, ଆର୍ ଏଇଟା ନିକେ ବହୁତ ବହୁତ ଭଲ୍ ଲାଗୁଛେ, ବୋଇଲେ ଠେଲାରେ ଯେନ୍ତା ଖାଏସୁଁ ନିକେ ହେନ୍ତା ଏକା ଲାଗୁଛେ। ଯଦି ଆପଣମାନେ ଖାଇବେ ବୋଇଲେ ଆସୁନ୍ ଖାଏମା। ଆଉ ଇଆଡ଼େ ଦେଖୁନ୍, ରନ୍ଧାବଢ଼ା ଅଧା ହେଇଥିଲା, ତ ଏଇଟା ଖଟା ସିଝା ହେଇକିରି ପାତଲ୍ଘଣ୍ଟା ଥିଲା, ତ ସେଟାକେ ଏଇଟା ମୁଇଁ ପରଜି ଦଉଥିଲି ମିର୍ଚା ଆଉ ସରିଗଲା ହେତେ ରନ୍ଧା। ଆଉ ଗୁଟେ ବେଲେ ରାନ୍ଧବାର୍ ଅଛେ ତାହେଲେ ଅଣ୍ଡା ଛୁଆମାନଙ୍କର ଲାଗି। ଆଉ ଆମରଟା ହେଲାନ ଖଟା, ଡାଲି ଆଉ ଆଲୁ କଲରା ଭଜା। ଆର୍ ଆମର୍ ଖଟାର ଲୁକ୍ ଦେଖୁନ୍, ବଢ଼ିଆ ଦିଶୁଛେ। ଆଉ ସରିଗଲାନ ସବୁ ରନ୍ଧା, ଏଟା ଭାତ, ଖଟା ଆଉ କପଡ଼ା କଚା ବି ହେଇଗଲାନ, ଶୁଖେଇ ଦେସି। ଆଉ ଫ୍ରେଣ୍ଡସ୍, ଆମେ ହେତେବେଲେ ଖାଇଲାଟା ମୁଇଁ ନାଇଁ ଦେଖାଲିନ। ଆଉ ଇହାଦେ ହେଇଗଲାନ ଇଭିନିଂ, ଆଉ 5 ବଜିଗଲାନ। ଆର୍ ଛୁଆମାନେ ନିକେ ଏଟା ଖାଉଛନ୍ ଗୁପଚୁପ୍। ବେଲେ ସକାଲେ ଯେନ୍ ଆଲୁ ଚନା ସିଝେଇଥିଲୁ ନିକେ, ସେଥିରୁ ଚନା ଟିକେ ରଖିଥିଲି, ଆଉ ସେଥିରେ ଛୁଆମାନଙ୍କୁ ଗୁପଚୁପ୍ ବନେଇ ଦେଇଛେଁ। ଆର୍ ଆପଣମାନେ ତ ଜାନିଛନ୍, ଗୁପଚୁପ୍ ସମସ୍ତଙ୍କର ଫେଭରେଟ୍, ଛୁଆନୁ ବୁଢ଼ା ବୁଢ଼ୀ ତକ୍ ଯାହାକେ ଦେଖିବେ ଗୁପଚୁପ୍ ଏକା ଭଲ୍ ଲାଗ୍ସି। ତ ଆମର୍ ଛୁଆମାନକେ ବି ବହୁତ ଭଲ୍ ଲାଗ୍ସି। ତ ଏଟା ମୁଇଁ ବନେଇଛେଁ ଛୁଆମାନଙ୍କର ଲାଗି, ସେମାନେ ଖାଉଛନ୍। Can you eat gupchup? Obviously. Why obviously? Don't obviously ତ କାଁ ହେତା? କେନ୍ତା ଲାଗୁଛେ? ଗୁପଚୁପ୍ ବାଗିର୍। ମୋର୍ ମୁହଁ ଦିଶୁଥିଲା। ହେଲା, ଯେତେ ଖାଇବ। ମୁଁ ଟିକେ ଆସିଛି ତ। ବହୁତ ଟିକେ। ରଖ, ଖାଇବା। କେତେ କେତେଟା ଧରିଛେ ଦେଖ ରେ। ପାଞ୍ଚ, ଏକ, ଦୁଇ, ତିନି, ଚାରି, ପାଞ୍ଚ। ତ ମେଘାଂଶ ଇହାଦେ କରବେ ଗୁପଚୁପ କମ୍ପିଟିସନ୍ ଷ୍ଟାର୍ଟ। ଖଟ ଖଟ ନାଇଁ କର, ଖଟ ଖଟ ନାଇଁ କର। ମେଘା ଫାଷ୍ଟ। ମୋରଟା ସରଲେ। ଅଂଶ ଫାଷ୍ଟ ହେଇଗଲା। ହାତ ଟେକଲା ପରେ ମୁଇଁ ହାତ ଟେକଲି। ଆଉ ଫ୍ରେଣ୍ଡସ୍, ଛୁଆମାନେ ଖାଇସାରଲେ, ଆର୍ ଏଟା ଆମୁଲ ଶୁଖେଇଥିଲୁ ଯେନିକା ଉପରକେ ନେଇ ଆସିଛୁଁ ମୁଇଁ ଆଉ ପିଙ୍କି କରି। ତ ଏଟା ଆମେ ନେଇ ଯାଏସୁଁ। ଆର୍ ଆଜିର୍ ଭ୍ଲଗ୍ଟା ଆପଣମାନକେ କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟ କରବେ। ଆଶା କରୁଛେଁ ଭଲ୍ ଲାଗିଥିବା ଆପଣମାନକେ। ଆର୍ ଯଦି ଭଲ୍ ଲାଗଲା ବେଲେ ନିକେ ଲାଇକ୍ଟେ ଆଉ ସେୟାରଟେ କରିଦେବେ। ଆଉ ଯେନ୍ମାନେ ଚ୍ୟାନେଲ୍ରେ ନ୍ୟୁ ଅଛନ୍, ସେମାନେ ପ୍ଲିଜ୍ ଟିକେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକେ ମତେ ଟିକେ ସପୋର୍ଟ କରବେ ଆଗକେ ବଢ଼ବାର୍ ଲାଗି। ତ ଫ୍ରେଣ୍ଡସ୍, ଆଜିର୍ ଭ୍ଲଗ୍ଟା ମୁଇଁ ଏତ୍କିରେ ରଖମି। ଆମେ ଫେର୍ ଭେଟ୍ ପଡ଼ମା ଆଉ ଗୋଟେ ସୁନ୍ଦର ଆଉ ଫ୍ରେଶ୍ ଭ୍ଲଗ୍ ନେଇକି ମୁଇଁ ଆପଣମାନଙ୍କର ପାଖକେ ଆସ୍ମି। ଆଉ ଆହୁରି ଫନ୍, ଆହୁରି ମଜା, ଆହୁରି ମସ୍ତି ଅଛେ। ନେକ୍ସଟ ଭିଡ଼ିଓରେ ଦେଖମା, ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି, ଆପଣମାନେ ଦେଖିବେ। ତ ଫ୍ରେଣ୍ଡସ୍, ଆଜିର୍ ଭ୍ଲଗ୍ଟା ମୁଇଁ ଏତ୍କିରେ ରଖୁଛେଁ। ଭେଟ୍ ପଡ଼ମା ଫେର୍ ନୂଆ ଭ୍ଲଗ୍ରେ। ରହୁଛେଁ, ନମସ୍କାର, ବାଏ ବାଏ, ଟେକ୍ କେୟାର।